ହରେ କୃଷ୍ଣ ସାଙ୍ଗମାନେ, ସମସ୍ତଙ୍କୁ ରାଧା ଅଷ୍ଟମୀର ଅନେକ ଅଭିନନ୍ଦନ। ତ ଆଜିର ରେସିପି ଆଏ ବିନା ପିଆଜ ଲସୁନର ସାରୁ ପତରର ଶାଗ୍। ତ ଚାଲୁନ୍ ବନାମା। ଇଟା ଯେହେତୁ ମୋର୍ ମା'ଙ୍କର ରେସିପି ଏ, ତ ଏଥିରେ ଆମେ ବିନା ପିଆଜ ଲସୁନର, ବିନା ବେସନର ବନଉଛୁଁ। ତ ଫାର୍ଷ୍ଟ ଆମେ ଇଟା ସାରୁ ପତର ଆଉ ତାର୍ ଢେଁଟିକେ ଭଲସେ ପ୍ରେସର୍ କୁକର୍ରେ ସିଝେଇ ଦେମା। ତାପରେ ଇଟା ମା ତାକେ ଛାନିକି ରଖି ଦଉଛନ୍, ତାକି ତାର୍ ପାନିଟା ନିଜରି ଯାଉ। ତାପରେ ଗ୍ୟାସ୍ରେ କଢ଼େଇ ବସେଇକିରି ସେଥିରେ ତେଲରେ କିଛି ସୁରଷୋ ଆଉ କଟା ହେଇଥିବା କଞ୍ଚା ଲଙ୍କା ଦେଇଦେମା। ଭଲସେ ଟିକେ ଭାଜି ହେଇଗଲେ ତାରପରେ ଆମେ କଟା ହେଇଥିବା ବିଲାତି ଦେଇଦେମା। ସେଥିରେ ଟିକେ ହେଣ୍ଡୁଆ, କରଡ଼ି ଦେଇକି ତାକେ ଭଲସେ ଫ୍ରାଏ କରିଦେମା। ଯେହେତୁ ଆମେ ବିନା ବେସନର ବନଉଛୁଁ, ସେଥିଲାଗି ଆମେ କରଡ଼ି ଆଉ ହେଣ୍ଡୁଆ ମିଶଉଛୁଁ। ଆପଣ ଚାହିଁଲେ ଦହି ମିଶେଇ ପାରବେ, ଦହିର ବି ରେସିପି ଥିସି। ତାପରେ ଇଟା ମା ଯେନ୍ ସିଝେଇ ହେଇଥିଲା ଶାଗ୍କେ ଦେଇଦେଲେ। ତାପରେ ଭଲସେ ତାକେ ମିକ୍ସ କରିଦେମା। ମିକ୍ସ କରିକି ଭଲସେ ତାକେ ମସ ମସ କରି ଭାଜିଦେମା। ଭାଜି ଦେଲା ପରେ ଆପଣ ଚାହିଁଲେ ଟିକେ ଢାଙ୍କି ଦେବେ, ତାକି ସେ ଭଲସେ ତା ମସଲାଟା ମିକ୍ସ ହେଇଯାଉ। ତ ଦେଖୁନ୍, ସିଝିଗଲା ପରେ ଆମର ରେଡ଼ି ଅଛି ବିନା ପିଆଜ ରସୁନର ସାରୁ ପତରର ଶାଗ୍। ତ ଭିଡ଼ିଓଟା କେନ୍ତା ଲାଗଲା, ଲାଇକ୍, କମେଣ୍ଟ କରିକି ବତାବେ। ଆଉ ଭଲ୍ ଲାଗିଥିଲେ ସବସ୍କ୍ରାଇବ୍ କରିଦେବେ। Thank you.